ଜୟ ଜଗନ୍ନାଥ ସାଙ୍ଗମାନେ, ମୁଇଁ ଦୀପ୍ତି ଆପଣମାନଙ୍କୁ ସ୍ୱାଗତ କରୁଛି ମୋର ଆଉ ଗୋଟେ ନୂଆ ମିନି ବ୍ଲଗ୍‌କେ। ତ ଏଠି ସକାଳୁ ସକାଳୁ ଆଜି ଚଟିଆ ପଲେଇ ଆସିଲା ଫେର୍ ଆମର ନିକେ। ତାରପରେ ଏଇଟା ଗାଧେଇ ବୁଡ଼ିକିନା ମୁଇଁ ବାହାରି ପଡ଼ିଲି ପରେ ଆମର ଗାଁ ମନ୍ଦିରକେ। ଏଇଟା ପହଲା ପଲେଇ ଆସିଲି ଆମର ହନୁମାନ ମନ୍ଦିରକେ। ଏନ ପୂଜା ସାରିକିନା ପଲେଇ ଆସିଲି ରାଧାକୃଷ୍ଣ ମନ୍ଦିରକେ। ରାଧାକୃଷ୍ଣ ମନ୍ଦିରକେ ଯେନ୍ତା ଆଇଛେ କି ପାର୍ସଲ ବାଲା ଥର ଥର ଫୋନ୍ କରିକିରି ଖାଲି କହୁଛେ ତମର ପାର୍ସଲ ଆଇଛେ ବୋଲି। ତାରପରେ ପ୍ରସାଦ ଆଉ ପାର୍ସଲ ଦୁଇଟା ଧରିକିନା ପଲେଇ ଆସିଲି ମୁଇଁ ଆମର ଘରକେ। ତାରପରେ ଏଇଟା ଆଣିଥିଲେ ବାପା କେଡ଼େଟା ଗୋଟେ ଜହ୍ନି। ଘରକେ ଆସିଲା ପରେ ତାରପରେ ପଲେଇ ଆସିଛି ଏଇଟା ଉପରକେ ଆମର ପାଏନ୍ ଦେଇକି। କୋବି ପଲ୍ହା ଥି ଗୁଲଗୁଲେଇ ଗଲାନ ପରେ କାଁ କରବ? ତାରପରେ ପଲେଇ ଆସିଲି ଆର ସାଇଡ୍ ଦେଖିକେ ବେଲେ ଇନ ତ ପାରା ଲାଗିକା କେଡ଼େଟେ ଜାଲ୍ ଦେଇଛନ୍ ରେ ମା, ସତେ ନ ସୁଖା ଟିପା ନ ଝୁରି ଧରଲା ବାଗି ଲାଗିଗଲା। ଆଉ ଭିଡ଼ିଓଟି ଯଦି ଭଲ ଲାଗୁଛି ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରିଦେବ। ଆଉ ଏଇଟା ଦେଖ, ଏଛିନି ଫୁଲ୍ ମାନେ ହେତ୍କି ସାରା ଆଉ ନାଇଁ ଫୁଟବାର୍ ନ ଏଛିନି, କାହିଁକି ସବୁ ମଞ୍ଜି ହେଇଗଲାନ। ତ ତାରପରେ ଯେତେବେଲେ ଲାଜକୁଲି ଲତାକେ ଟିକେ ଲାଗି ଦେଇଛି, ସେ ତ ଲଜେଇ ଗଲା ପୁରା। ଆଉ ଫେର୍ ଦେଖା ହେବା ନୂଆ ଭିଡ଼ିଓରେ, ଏତେ ବେଲେ ରହିଲି, ଟାଟା।